ଆଜି ଦହି ଖାଇବାର୍ ଲାଗି ଟିକେ ମନ୍ ଲାଗଲା, ତ ମୁଇଁ ପଲାଲି ଦହି ଆନବାର୍ ଲାଗି। ବାକି ଆଜି ଦହି ନି ମିଲେ ବୋଲି କିଏ ଜାନିଥିଲା? ନିନ। ଯେନ୍ତା ଖାଲି ହାତକେ ହଲାତେଲ୍ ଯାଇଥିଲି, ହେନ୍ତା ଖାଲି ହାତକେ ହଲାତେଲ୍ ପଲେଇ ଆସଲି। ଗାଡ଼ି ଷ୍ଟାର୍ଟ ଯେନ୍ତା କରମି ବୋଇଲି କି ଫେର୍ ସୋର୍ ଲାଗଲା କଫି ପାଉଡର। ଫେର୍ ଯେନ୍ତା ଖାଲି ହାତ୍ ହଲାତେଲ୍ ଯାଇଥିଲି, ହେନ୍ତା ହଲାତେଲ୍ ଡେକତେଲ୍ ଉଡ଼ିଦେଲି। ଆଉ ଫେର୍ ହେନ୍ତା ଖାଲି ହାତକେ ହଲାତେଲ୍ ପଲେଇ ଆସଲି ଭାବୁଛ କେଁ? ନାଇଁ ସେ, କଫି ପାଉଡର ଧରିକରି ଆସଲି। ଯେହେତୁ ଦହି ଆନବାର୍ ଲାଗି ଖାସ୍ ଘରୁ ବାହାରିଥିଲି, ବିନା ଦହିରେ ଘରକେ ଫିରି ଆସିଥିଲେ ମନ୍ ଦୁଃଖ ନି ଲାଗିଥିତା? ତାପରେ ଇଥି ତେହି ଦୁକାନ ବଜାର ଏଁଟ୍ରେ ପେଁଟ୍ରେ କରି ଦେଖତେଲ୍ ଗଲୁ ଆଉ ମିଲିଗଲା ଫାଇନାଲି ଆମର୍ ଦହି ଦୁକାନ। ସରି, ସରି, ଆମର୍ ଦୁକାନ ନାଇଁ ସେ, ଆମର୍ ଲାଗି ଦୁକାନ ଏ। ଦୁକାନ ତ ଅଙ୍କଲକର୍ ଏ, ଆମେ ତ ଖାଲି ଖାସ୍ ଟୁଟା ଫୁଟା କଷ୍ଟମରଟେ। ଆମେ ତ ବହୁତ ଧନୀ ଲୋକ୍, ହେଥିର୍ ଲାଗି ଆମେ କ୍ୟାସ୍ ଧରି କରି ନି ବୁଲୁଁ। ହେଥିର୍ ଲାଗି ଜିପେ କରବାର୍ କେ ପଡଲା ମତେ। କେଁ ଦେଖୁଛ, କେନୁ କିଏ ଗୁଟେ ଟାର୍ଗେଟ କରିଥିଲେ, କ୍ୟାସ୍ ଧରିଥିଲେ, ଠେଣ୍ଟ କରି କରି ନେଇଗଲେ। ସୁଖର୍ ନିଦ୍ରାଟା ତ ଇଟା ଏ ରେ ଭାଇ। କିଏ ଆସଲା, କାଣା ହେଲା, କାଣା ନେଇ, କେତେ ଲୋକ୍, ଗାଡ଼ି ମଟର, ପଁ ପାଁ, ଘଁ ଘାଁ, ଚଁ ଚାଁ, କିଛି ତାର୍ ଧ୍ୟାନ ନାଇଁ, ଅଚିନ୍ତା ପୁରା ଶୁଇଛେ। ତ ଇଥିନ୍ ଦହି ଢାଲି କରି ଟିକେ ପହେଲା ଟେଷ୍ଟ କରବାର୍ ଲାଗି ବାଢ଼ିନି, ଟେଷ୍ଟ କରବାର୍ ଲାଗି ଟିକେ ବାଢ଼ସନ୍, ଇଟା ତ ପୁରା ଘିନେ ଅଛେ।